ହ୍ୟାଲୋ ଫ୍ରେଣ୍ଡ, ଗୁଡ୍ ମର୍ଣ୍ଣିଂ, ଜୁହାର। କେନ୍ତା ଅଛନ୍ ଆପଣମାନେ ସମସ୍ତେ? ଆଶା କରୁଛେଁ ସମସ୍ତେ ଭଲ୍ ଥିବେ, ଖୁସିରେ ଥିବେ। ଆମେ ବି ଭଲ୍ ଅଛୁ, ଖୁସିରେ ଅଛୁଁ। ତ ଏଇଟା ଦେଖ, ଆଜିଟା କାଁ ବାର ଦିନ? ବୁଧବାର। ଆଜିଟା ଷ୍ଟ୍ରାଇକ୍ କରିଥିଲେ, ଭାରତ ବନ୍ଦ ହେ ସବୁଆଡ଼େ, ଦୁକାନ ବଜାର ସବୁ ବନ୍ଦ ହେ। ଆଜି ଆମର ଦୁକାନ ଦୁକିନ ସବୁ ବନ୍ଦ ହେ। ଏଇଟା ମୁଇଁ ସକାଲୁ ଉଠିକରି ବୁଧବାର ଦିନ ସକାଲର ଏଇଟା ଟାଇମ୍ ହେଇଗଲାନ କେତେ, 6:30 କି 7 ବାଜିଲା, ପାଏନ୍ ବି ପଲେଇ ଆଇଥିଲାନ। ଏଇଟା ମୁଇଁ ଘରର୍ କାମ୍ ନା ପାଏନ୍ ବସେଇ ଦେଇଥିଲି, ସିଆଡ଼େ ଡ୍ରମ୍ ମାନକୁ ବାଲ୍ଟି ମାନକୁ ଲଗେଇ ଦେଇଥିଲି। ଆଉ ତାପରେ ମୁଇଁ ଏଇଟା ମୋର୍ ଘରର୍ କାମ୍ ନା କରିଦେଉଛେଁ। ସକାଲୁ ଉଠିକି ଘରର୍ ବାସି କାମ୍, ବନ୍ଧା ଚତରା, ଘର୍ ବନ୍ଧା ବୁନ୍ଧି ଚତରା କରିଦେମି, ତାପରେ ଫେର୍ ପାଏନ୍ କାଏନ୍ ସବୁ ଭର୍ତ୍ତି ଭୁର୍ତ୍ତା ଦେମି। ଏଇଟା ଦେଖ, ଚାହା ଚୁଇ ଆମର୍ ସରିଗଲାନ, ଚାହା ବନେଇଦେଲି, ମା'କେ ଦେଇଦେଲି, ବାବୁର୍ କାମ୍ ଧନ୍ଦା ସବୁ ସାରିକରି ମା'କେ ଦେଇଦେଲି। ଦୁକାନ ଦୁକିନ ତ ନାଇଁ ଖୁଲନା ଯେ, ଦୁକାନ ଆଡ଼େ କିଛି କାମ୍ ଧାମ୍ ନାଇଁନ। ଘର ଯେତ୍କି କାମ୍ ନା, ଘର କାମ୍ କରିକରି ଏନ୍ତେ ଦିନ୍ ଯାଉଛେ, ସବୁ ସରୁଛେ। ତ ଏଇଟା ଘର୍ ଦୁଆର୍ ବନ୍ଧା ଚତରା ସବୁ କରିଦେମି, ତାରପରେ ଦେଖମା ଆଗ୍କେ ଚାଲ କାଣା କରମି କାଣା ନାଇଁ ଯେ। ଆଜି ବୁଧବାର ଦିନ, କାଲିକା ବାବୁକେ ଓଜନ କରି ନେଇଥିଲି ଯେ ବାବୁକେ କହିଲେ କି 1.5 ବର୍ଷିଆ ଇଞ୍ଜେକ୍ସନ୍ ଦେମା କାଲିକା ଆନବ ବୋଇଲେ। ବୋଇଲେ ବାବୁର୍ ଦିହି ପା ବି ଭଲ୍ ଅଛେ ଏବେ, ତ ଭାବଲୁ ଆମେ ଇଞ୍ଜେକ୍ସନ୍ଟା ଦେଇଦେମୁ ବୋଲି। ଆଉ ଅଙ୍ଗନବାଡ଼ିକେ ନେଇକରି ଯିମୁ ବାବୁକେ ଇଞ୍ଜେକ୍ସନ୍ ଦେଇ। ତାପରେ ଇଞ୍ଜେକ୍ସନ୍ ଦେଇକରି ଆଇଲା ପରେ କାଣା ହାଲ୍ ହେବା ଯେ ଦେଖାଯାଏ ଫେର୍। ଭଗବାନ୍ କରୁ କିଛି ନାଇଁ ହଉ, ନାହେଲେ ଛୋଟ୍ ଛୋଟ୍ ଛୁଆମାନକୁ ତିନିଟା ଚାରିଟା ଇଞ୍ଜେକ୍ସନ୍ ଦେଇଦେଲା ବେଲେ ବହୁତ୍ ଗୁଲଗୁଲାଏ। ଆର୍ ବାବୁକେ ତ 9 ମାସିଆ ଇଞ୍ଜେକ୍ସନ୍ ଯେନ୍ 10 ମାସିଆ ଦେସନ୍, ଏଇଟା ତ ଦେଲୁ ଯେ ବହୁତ୍ ପୁରା କାନ୍ଦଲା, ଜର୍ ଜୁରା ବି ହେଇଯାଇଥିଲା ନ। ଦେଖୁଁ ଆଜି ଫେର୍ କାଣା ହଉଛେ ଯେ। ଟିକେ ଉତ୍ପାତ୍ ହେବାର୍ ଲାଗି ବୋଲି ତାର୍ ଦିହି ପା ଯେ ନାଇଁ କହନ। ଟିକେ ବେଶୀ ଆମର୍ ବାବୁ ହଜହଜିଆ ହେସି। ତ ଏଇଟା ଦେଖ, ମୁଇଁ ଘର୍ ଦୁଆର୍ ସବୁ ବନ୍ଧା ଚତରା କରିଦେଲି। ଘରର୍ ମଇଲା ମାନେ ଏଇଟା ସବୁ ପଡ଼ିଥିଲା, ଜରି କାଗଜ। କାଲି ଏଇଟା ମକା ଟିକେ ଛଡ଼େଇଥିଲି ବେଲେ ମକା ଛୁକଲା ମାନେ ସବୁ ପଡ଼ିଥିଲା। ରାତି ଛଡ଼ାଲି ବେଲେ ରାତି ନାଇଁ ଫିକେନ ବୋଇଲି, ସକାଲୁ ଏଇଟା ଫିକିଦେଲି। ମଇଲା ଜଲା ସବୁ ଫିକି ଫୁକା ଦେମି, ତାପରେ ଫେର୍ ଘରର୍ କାମ୍ ଧନ୍ଦା, ଏଇଟା ଦୁକାନ ଆଡ଼େ ବନ୍ଧା ଚତରା ସବୁ କରିଦେଲି ନ। ତାପରେ ଏଇଟା ଦେଖ, ମହାପ୍ରଭୁ ଘର୍ ବନ୍ଧେଇଦେଲି। ଏଇଟା ଯାଇଥିଲି ବରଗଡ଼ ଯାଇଥିଲି। କାଲି ମଙ୍ଗଳବାର ଥିଲା, ମଙ୍ଗଳବାର ନାଇଁ, କାଲି ବରଗଡ଼ ଯାଇଥିଲି ଯେ ଦେଖ ସବୁ ସାମାନ ପତର କେତେଟା ଆଇଛେ ଯେ। ସାମାନ ପତର ଲାଗି ଘର୍ ଦୁଆର୍ ପୁରା ପେକ୍ ହେଇଯାଇଛେ, ଘର୍ ଦୁଆର୍ ବନ୍ଧା ଚତରା କରି ବି ନାଇଁ ହେବାର୍। ଏବେ ନୂଆଖାଇ ଅଛେ ବେଲେ ଏନ୍ତା ସାମାନ ପତର ଟିକେ ଆନିକରି ପ୍ୟାକିଂ ଫ୍ୟାକିଂ କରିକରି ବିକ୍ରି ବଟା ଟିକେ ହେସି। ଇଆଡ଼େ ଦୁକାନ ବି ଅଛେ, ବଜାର ବି ଯାଏସନ୍ ବେଲେ ଦୁଇ ଆଡ଼େ ସାମାନ ପତର ଟିକେ ଲାଗ୍ସି। ବେଲେ ସେ ଟ୍ରାଙ୍ଗଲ୍ ଚିପ୍ସ ଆନିଥିଲେ, ଏଇଟା ଧନିଆ ଆନିଥିଲେ, ସୁରସୋ, ଏଇଟା ଫେର୍ ବସ୍ତାରେ କାଁ କାଣା ସାମାନ ଅଛେ। ଏଇଟା ସେ ଗୁପଚୁପ୍ ଆଉ ନୋବଲ୍ କୁରକୁରେ, ନୋବଲ୍ ବୋଲି ଯେନ୍ ଚିପ୍ସ ଗୁଟେ ଆଏସି, ହେ ଚିପ୍ସ ଏ। ଏଇଟା ମିର୍ଚା, ଧନିଆ, ଜିରା, ଏସବୁ ଆମର୍ ଏଇଟା ବଜାରେ ବିକାବିକି କରସନ୍। ତାପରେ ଏଇଟା ମୁଇଁ ସବୁ ସାରିଦେଲି, ପାଏନ୍ ବୋତଲ ଏକା ପାଏନ୍ ବାଲ୍ଟି ମାନକୁ ସବୁ ଭର୍ତ୍ତି ଭୁର୍ତ୍ତା ଦେଇଥିଲି। ଏଇଟା ଦେଖ, ମୁଇଁ ବୋତଲ ମାନକୁ ସବୁ ଭର୍ତ୍ତି ଦେମି। ବୋତଲ ମାନଙ୍କଟା କାଣା ଜଲ୍ଦି ଜଲ୍ଦି ଖୋଲି ଖୋଲି ଭରବ ବୋଲେ ଯାଇକି ହେସି, ନାହେଲେ ନାଇଁ ହୁଏ ଭର୍ତ୍ତି। ତ ଏଇଟା ଦେଖ, ମୁଇଁ ବୋତଲ ମାନେ ସବୁ ଭର୍ତ୍ତି ଦେମି। ବାବୁ ଆସି ଡିଷ୍ଟର୍ବ କରୁଥିଲା ବେଲେ ନାଇଁ ପାରୁଥିଲି, ଟିକେ ଭିଡ଼ିଓ ବନାଲି। ତାପରେ ସେ ଟ୍ରାଇପଡ଼୍କେ ଖାଲି ଏବେ ଯେନେ ଥୋଇବ ସବୁଆଡ଼େ ଖାଲି ଘିଚୁଛେ ବେଲେ ନାଇଁ ହେବାର୍ ନ ତାର୍ ଲାଗି। ତ ଏଇଟା ପାଏନ୍କେ ଆମେ ଭର୍ତ୍ତି ଦେମି, ଫେର୍ ଗଧା ପଧା ସବୁ କାମ୍ ଧନ୍ଦା କରିଦେମି। ଆଜି ଟିକେ ମନ୍ ଭଲ୍ ନାଇଁ ଲାଗ୍ଲା, ଆମର୍ ଗାଁରେ ଜଣେ ବାହ୍ମଣ୍ ଲୋକ୍ ଟିକେ ଖରାପ୍ ହେଇଯାଇଥିଲେ। କାଁ କରବ, ଜୀବନଟା ପୁରା ଏନ୍ତା ଏ ଯେ ନା କହନ। ତାପରେ ମୁଇଁ ଏଇଟା ଗାଧି ବୁଡ଼ି କରି ଫ୍ରେଶ୍ ହେଇକରି ପଲେଇ ଆଇଲି, ପୂଜା ପାଠ ଟିକେ କରିଦେଲି। ଆଉ ଏଇଟା ପୂଜା ପାଠ ସରିଲା ପରେ ଫେର୍। ହ୍ୟାଲୋ ଫ୍ରେଣ୍ଡ, ଗୁଡ୍ ମର୍ଣ୍ଣିଂ, ଜୁହାର। କେନ୍ତା ଅଛନ୍ ଆପଣମାନେ ସମସ୍ତେ? ଆଶା କରୁଛେଁ ସମସ୍ତେ ଭଲରେ ଥିବେ, ଖୁସିରେ ଥିବେ। ଆମେ ବି ଭଲ୍ ଅଛୁ, ଖୁସିରେ ଅଛୁ। ତ ଏଇଟା ଦିନ ଆଜି କାଁ ବାର, ବୁଧବାର ଦିନ ଏ। ଆଜି ସବୁଆଡ଼େ ଭାରତ ବନ୍ଦ କରିଛନ୍, ଆମର ଆଡ଼େ ବି ସବୁ ବନ୍ଦ କରିଛନ୍, ପୁରା ସୁନସାନ ଲାଗୁଛେ। ଆଜି ଦୁକାନ ଦୁକିନ ବି ଆମେ ନାଇଁ ଖୁଲି। ତ ଏଇଟା ଟାଇମ୍ ଆସିକରି ହେଇଗଲାନ ସକାଳ 9, 9:30। ମୁଇଁ ମୋର୍ କାମ୍ ନା ସବୁ ସାରିଦେଲିନ। ଏଇଟା ଦେଖ, ପୂଜା ପାଠ ବି ସବୁ ସାରିଦେଲିନ, ନାସ୍ତା ପତର କରିଦେଲିନ। ତ ଏଇଆନ୍ ଚାଲ ତ ଯିମା ବାବୁକେ ଇଞ୍ଜେକ୍ସନ୍ ଦେଇ। ଆଜି ଆମର୍ ବାବୁକେ 1.5 ବର୍ଷିଆ ଇଞ୍ଜେକ୍ସନ୍ ଦେବେ। ତ ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍ ଫ୍ରେଣ୍ଡ, ଭିଡ଼ିଓକେ ଫାର୍ଷ୍ଟରୁ ଲାଷ୍ଟ ଯାଏ ଦେଖିବେ। ଭିଡ଼ିଓ ପସନ୍ଦ ଆଇଲେ ଲାଇକ୍ କରବେ, କମେଣ୍ଟ କରବେ, ସେୟାର କରବାକେ ବିଲକୁଲ ନାଇଁ ଭୁଲବେ। ଯେନ୍ ମାନେ ଆମର୍ ଚ୍ୟାନେଲ୍ରେ ନୂଆ ଥିବେ, ପ୍ଲିଜ୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ। ତ ଫ୍ରେଣ୍ଡ, ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍, ଆଗକେ କାଣା କରୁଛେଁ କାଣା ନାଇଁ ଆପଣଙ୍କର ସହ ସବୁ ସେୟାର କରମି। ଏଇଟା ଦେଖ, ଆମେ ତିନି ମାଇ ପିଲା ବାହାରଲୁ ଇଞ୍ଜେକ୍ସନ୍ ଦି ବାବୁକେ। ଆମର୍ ଘର୍ ପାଖେ ଅଛେ, ଯୁଡ଼େ ଅଙ୍ଗନବାଡ଼ି ଅଛେ, ଗୁଟେ ପାଖେ ଅଛେ ଆଉ ଗୁଟେ ଟିକେ ଦୁରିଆ ଅଛେ। ଟିକେ ଦୁରିଆ ବେଲେ ବହୁତ କମ୍, ହାଫ୍ ମିଟର୍ ବି ନା ହୁଏ, 50 ମିଟର୍ ବାଗି ହେବା କି କେନ୍ତା। ଚାଲି ଚାଲି ପଲେଇ ଗଲେ ହେସି ପାଖେ। ତ ଏଇଟା ଦେଖ, ଚାଲି ଚାଲି ଯାଉଛେ, ବାଟେ ଯେତେ ଝାଟି କୁଟି ମଇଲା ଜଇଲା ସବୁ ପଡୁଛେ, ସବୁକେ ବେଟି ବେଟି ଯାଉଛେ, ପଡୁଛେ ଉଡୁଛେ, ପଡୁଛେ ଉଡୁଛେ ଆଉ ଯାଉଛେ। ପୁରା ଚାଲି ଜାନଲାନ ହେଲେ ବି ଦୌଡ଼ି ଦୌଡ଼ି ପୁରା ହରବର ଯାଇକି ଯାସି ହେଲେ ପଡ଼ିଯାସି। ଦେଖ, ଏଇଟା ଆମେ ତାପରେ ଦୁଇ ମା ପୁଅ ପଡ଼ି ଯାଉଲା ବେଲେ ତାକେ ପାଇ କରଲୁ। ଦେଖ, ଏଇଟା ତାପରେ କେତେ ଲୋକ୍ ଧରିଥିଲୁ, ତିନିଟା ଇଞ୍ଜେକ୍ସନ୍ ଦେଲେ। ପୁରା ଟିକେ ଟିକେ 5-5 ମିନିଟ୍, 10-10 ମିନିଟ୍ ଛାଡ଼ି ଛାଡ଼ି ତିନିଟା ଇଞ୍ଜେକ୍ସନ୍ ଦେଲେ। ମୁଇଁ ଧରଲି ବେଲେ ମନୁ ବିଲକୁଲ୍ ନାଇଁ ରହେଲା, ବେଲେ ସଭେ କହିଲେ, ନାଇଁ ନାଇଁ, ତମେ ନାଇଁ ଧର, ତାର୍ ବାପାକେ ଦେଇଦିଅ ଧରବାର୍ ଲାଗି ବୋଲି। ତ ଏଇଟା ଦେଖ, ତାର୍ ବାପା ଧରିଛନ୍, ସେ ଆଶା ଦିଦି, ଅଙ୍ଗନବାଡ଼ିର ମ୍ୟାଡ଼ାମ୍, ତାପରେ ଏଇଟା ସେ ANM ଦିଦି, ଫିର୍ ମୁଇଁ ଧରିଥିଲି। ଆହୁରି ଫିର୍ ବି ନାଇଁ ରହୁଥାଏ ଏନ, କେତେ ହଲଉଥିଲା। ଇଞ୍ଜେକ୍ସନ୍ ତ ଦେଇଦେଲା କେତେ ବଢ଼ିଆ। ଏନୁ ଟିକେ ଟିକେ କାନ୍ଦଲା। ତାର୍ ପରେ ଘରେ ଆସ୍ଲା ପରେ ବିଲକୁଲ୍ ବି ଭଲ୍ ନାଇଁ ଲାଗ୍ବା। ଜର୍ ତ ନାଇଁ ହେବାର୍, ବାକି ଗୋଡ଼ ହାତ୍ ସବୁ ଚିଉଛେ କେତେ ଟିକେ, ବିଲକୁଲ୍ ଉଠି ବେଶୀ ନାଇଁ ପାରଲା। ମୁଇଁ ସେଥିର୍ଲାଗି ଆଉ କିଛି ଭିଡ଼ିଓ ନାଇଁ ବନେଇନ ଇ ବେଲି। ଏତ୍କି ହିଁ ଖାଲି ସକାଲ୍ ବେଲେ ଯାହା ଟିକେ ଭିଡ଼ିଓ ବନେଇଥିଲି। ଆଏଲା କି ଖାଇଲା ପିଇଲା ଶୋଇ ପଡ଼ଲା ଟିକେ। ତାପରେ ଦେଖ, ଏଇଟା ଇଞ୍ଜେକ୍ସନ୍ ଦେଇକରି ଆଏଲା ପରେ ବି ଇଞ୍ଜେକ୍ସନ୍ ଏକା ଦେଇଦେଲା। ଦେଖିଲି ତ ଆପଣମାନେ, କେତେ ଧରା ଭିଡ଼ା କରି କରି ଇଞ୍ଜେକ୍ସନ୍ ଦେଲୁ ଯେ ଏଇଟା। ତାପରେ ଫେର୍ ଦେଖ, ଆଏଲା ବେଲେ ବି ଚାଲି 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 ପଲେଇ ଆଏଲା। ଜାନି ନାଇଁ ପାରଲା କି ମୁଇଁ ଇଞ୍ଜେକ୍ସନ୍ ନେଇଯାଏଁ ବୋଲି। ଆଏଲା ପରେ ଘରକେ ଆଏଲା ଆଉ ଫେର୍ ଶୋଇ ପଡ଼ଲା ବାବୁ। ତ ଏଇଟା ଦେଖ, ଟାଇମ୍ ଆସିକି 12:30 ହେଇଗଲାନ। ଆମେ ବାବୁକେ ଇଞ୍ଜେକ୍ସନ୍ ଏକା ଦେଇକରି ପଲେଇ ଆଇଲୁନ। ତ ଚାଲ ଦେଖମା, ମୁଇଁ ଆଗକେ କାଣା କରୁଛେଁ, କାଣା ନାଇଁ, ଆପଣମାନଙ୍କୁ ସେୟାର କରିମି। ସବୁ ରନ୍ଧା ବଢ଼ା ବି କାଣା କରମି, କିଛି ନାଇଁ କରେ ଦେଲି। ବାବୁ ଇଞ୍ଜେକ୍ସନ୍ ଦେଇକରି ଆଏଲା, ତାକେ ଶୋଇଛୁ। ତ ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍, ଆଗକେ କାଣା କରୁଛେଁ, କାଣା ନାଇଁ, ଆପଣମାନଙ୍କୁ ସବୁ ସେୟାର କରମି। ଆଏଲା କି ବାବୁକେ ଏଟା ଖୁଏଇ ପିଏଇ ଶୁଏଇଦେଲି। ତାପରେ ମୁଇଁ କିଛି ରନ୍ଧାବଢ଼ା ବି ନାଇଁ କରିଥାଇ ନ, 10:30 ବେନୁ ଯାଇଥିଲି, 12 ବାଜିଗଲା ଘରକେ ଆସୁ ଆସୁ। ତାପରେ ଆଇଲି କି ଏଟା ସାଙ୍ଗେ ସାଙ୍ଗେ ଚୁଲି ଭାତ୍ ବସେଇଦେଲି, ଗ୍ୟାସ୍ ଚୁଲି ଦୁଇ ଆଡ଼େ କରିଦେଲି ବେଲେ ଜଲ୍ଦି ବି ହେଇଗଲା ଖାନା ପିନା ଆମର୍। ଏଟା ବାରିଆଡ଼େ ଏଇଟା ଭାତ୍ ବସେଇ ଦେଇଥିଲି, ମୋର୍ ଦାଏଲ୍ ସିଝା ହେଇଯାଇଥିଲା ନ, ଦାଏଲ୍କେ ପରଛି ଦେମି। ଏଟା କର୍ଲା ଚିପ୍ସ ଟିକେ ଛାନି ଦଉଛେଁ। ଏ ଛନା ବନା କର୍ଲାକେ ଭାଜ୍ଲେ ଏତେ ନାଇଁ ପସନ୍ଦ ନାଇଁ କରନ୍। ସେ କେଚ୍ କେଚ୍ କରସି କର୍ଲା, ଯେନ୍ତା ଛାନ୍ଲେ ବି, ଭାଜ୍ଲେ ବି କୁରୁମ୍ ନାଇଁ କରେ ବୋଲି ପସନ୍ଦ ନାଇଁ କରନ୍। ବେଲେ ଏଟା ଚିପ୍ସ ଟିକେ ଛାନିଦେଲି ଆଉ ଛତି ରଖିଥିଲି। ବେଲେ ଏଟା ଛତିକେ ଭାଜି କରି ଫ୍ରିଜରେ ରଖିଦେମି। ଡେଲି ଡେଲି ଛତି ଆମେ ଖାଉଛୁଁ ବେଲେ ବିଲକୁଲ୍ ଭଲ୍ ନାଇଁ ଲାଗେ, ବେଲେ ଭାଜି କରି ରଖିଥିବ ବେଲେ 2 ଦିନ୍ 3 ଦିନ୍ କରି କରି ଖାଇଲେ ଭଲ୍ ଲାଗୁଛେ ଟିକେ ହେଲେ। ଦିନେ 2 ଦିନ୍ ଛାଡ଼ି ଛାଡ଼ି ଖାଇବ ବେଲେ ଟିକେ ଭଲ୍ ଲାଗୁଛେ। ଡେଲି ଡେଲି ଯେନ୍ ଜିନିଷ୍ ବି ଖାଇଲେ ଭଲ୍ ନାଇଁ ଲାଗେ, ଦେଖିଥିବେ। କେନ୍ 2 ଦିନ୍ 4 ଦିନ୍ରେ ସେଇ ଜିନିଷ୍ ଖାଇଲେ ବି ଭଲ୍ ଲାଗ୍ସି, ହେଲେ ଡେଲି ଡେଲି ଖାଇଲେ କେନ୍ ହେଲେ ଭଲ୍ ନାଇଁ ଲାଗେ। ଏଟା ତାୱାରେ ମୁଇଁ ତେଲ୍ ଟିକେ ଦେଇଦେଲି, ଆଉ ଛତିକେ ଦେଇଦେଲି, ଛତିକେ ଚିପି ଚିପି ହଲ୍ଦି ପାନି ଧୁଇ କରି ଦେଇଦେଲି। ଏଟା ଭାଜିଦେମି ଆଉ ଫ୍ରିଜରେ ଥୁଇଦେମି। ତ ମୁଇଁ ଏଟା ତାପରେ ରନ୍ଧାବଢ଼ା ମୋର୍ ଭାତ୍ ହେଇଯାଇଥିଲା ନ, ତାପରେ ସିଆଡ଼େ କର୍ଲା ଚିପ୍ସ ବି ହେଇଯାଇଥିଲା ନ, ଡାଏଲ୍ ପରଝି ଦେମି। ଡାଏଲ୍ ପରଝା ବି ମୋର୍ ହେଇଗଲା। ଭାତ୍ ଗାଲିଦେଲି, ଡାଏଲ୍ ପରଝି ଦେଲି, ଛତି ଭାଜିଦେଲି, ସିଆଡ଼େ କର୍ଲା ଚିପ୍ସ କରିଦେଲି, ଏଇଟା ବନ୍ଧାକୋବି, ଆଲୁ, ଜହ୍ନି, ବାଇଗଣ, ମାଖନ୍ ସବୁ ଦେଇକରି ଏଟା ଟିକେ ତରକାରୀ ଟିକେ କରିଦେଲି। ସେଟା ମୁଇଁ ଭିଡ଼ିଓ ନାଇଁ ବନେଇନ କିଛି, ହରବର ତରବର ଯେତ୍କି ବନାଲି, ଫେର୍ ବାବୁ ଉଠିଗଲା, ଫେର୍ ତାର୍ କାମ୍ ଧନ୍ଦା ସବୁ କଲି। ବେଲେ ଆଉ ଏତ୍କି ଥିଲା। ଭିଡ଼ିଓ ପସନ୍ଦ ହେଲେ ଲାଇକ୍ କରବେ, କମେଣ୍ଟ କରବେ, ସେୟାର କରବା ବିଲକୁଲ ନାଇଁ ଭୁଲବେ। ଫେର୍ ଦେଖାମା ନେକ୍ସଟ ଭିଡ଼ିଓରେ ଚ୍ୟାନେଲରେ।